ଏନ୍ତା କାଣା ହେଲା ଯେ କିନି, ମାନେ କିନି ମୋର୍ ଦିଲ୍ କେ ଭାଙ୍ଗବାର୍ କେ ପଡୁଛେ? ଜୁହାର, ମୁଇଁ ରମେଶ, ସ୍ୱାଗତ କରୁଛେଁ ଆଜିର ଏକ ନୂଆ ଫ୍ରେଶ୍ ବ୍ଲଗ୍‌ରେ। ବ୍ଲଗ୍‌ଟାକେ ମୁଇଁ ହେନ ଲାଷ୍ଟ କରିଥିଲି, ଆଉ ହେନୁ ଆଜକେ ମୁଇଁ ଷ୍ଟାର୍ଟ କରୁଛେଁ। ଯେନ୍ ମାନେ ବି ମୋର୍ ଭିଡ଼ିଓ ଦେଖୁଛନ୍ କିନି, ସେମାନେ ଗୁଟେ ଗୁଟେ ସୁନ୍ଦର ସୁନ୍ଦର ଗୁଟେ ଗୁଟେ କମେଣ୍ଟ କରନ୍, କେନ୍ତା କେନ୍ତା ଅଛନ୍ ଯେ। ତାପରେ ଭିଡ଼ିଓକେ ଆଗକେ ଏନ୍ଜୟ କର୍ମା। ତ ଏଟା ମୋର୍ ମା ସାଙ୍ଗେ ଅଛୁ, ତ ମାନେ ଲଟା ବାଛବେ ବୋଲେ ତ ମୋର୍ ମା ହେରା ତ ଏଟା ଯୋଗେ ଯୁଗା ଲାଗୁଛେ ଟିକେ। ତ ସିଆଡ଼େ ମିର୍ଚା ଜଗଉଥିଲୁ, ଗଲା ଭିଡ଼ିଓରେ ଦେଖିଥିବେ। ତ ଇ ସାଇଡ଼୍‌ରେ ଇହାନି ଆମେ ବେଙ୍ଗନ୍ ଜଗାମୁ, ଦେଖିନେ ଟିକେ। ଇ ସାଇଡ଼୍‌ରେ ଏଟା ଆମେ ଗୁଟେ ଗାଁରେ ଏଟା ଅଲଗାମୁ ବୋଲ ତ ଏଟା ବାଞ୍ଜି ଯେତ୍କି ଅଛେ କିନି, ଏଟା ସବୁ ଅଲଗାମୁ ହେ ବାଞ୍ଜି ମାନେ ଯେତେ ଅଛେ। କାଣା କି ଗୁଟେ ଗଛ୍ ନାନ ହେଟା ପୁଟଲ୍ ଗଛ୍, ତ ପୁଟଲ୍ ଗଛ୍ ନାନ ବୋଲିକିରି ମାନେ ମୋର୍ ମା ଯେନ୍ ଲଟା ବାଛୁଛେ, ଇ ଜାଗାକେ ଏଟା କର୍ମୁ। ଇ ଫାଲେ ଯେନ୍ ବାଛୁଛେ, ଏଟା ମୋର୍ ମା ଲଟା ଯେନ୍ ବାଛୁଛେ, ଇଟାକେ ଆମେ ଅଲଗେଇ କରି ଇନ ବେଙ୍ଗନ୍ ଦେମୁ ବୋଲଛୁ। ତ ଭିଡ଼ିଓରେ ବନି ରହି ତ କାଣା କାଣା ହଉଛେ ଯେ ଆଗକେ ଦେଖମା। ଆଉ ଭଲ୍ ଲାଗଲେ ଲାଇକ୍ କରବେ, ଯେନ୍ ମାନେ ନୂଆ ଯୁଡ଼ି ହେବେ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍। ତ ଇଟା କିନି ପହେଲାରେ ମୁଇଁ ସବୁ ବାଞ୍ଜିକେ ଘିଚି କରି କିନି ଅଲଗେଇ ନେମି, ତାପରେ ଇନ କିନି ଆମେ ବେଙ୍ଗନ୍ ଦେବାର ଅଛେ, କାଣା କି ପୁଟଲ୍ ତ ଏନ୍ତେ କିନ ଗୁଟେ ଗଛ୍ ବି ନାନ, ହେଥିଲେ ବୋଲିକିରି ବାଞ୍ଜିକେ ସବୁ ଅଲଗେଇ ନେଉଛୁ। ଆଉ ଇନ ପୁରା ଏ ମୁଡ଼ୁ ସେ ମୁଡ଼ସା ତକ୍ ପୁରା ଧାଡ଼ି କିନି ଜଗେଇ ନେମୁ। ତ କେନ୍ତା ଜଗାଲୁ ଚାଲ ଦେଖଉଛେଁ ଆଗକେ ମୁଇଁ। ଆଉ କିନି ଏନ୍ତା କାମ୍ ମାନେ ଖରା ତ କାମ୍ ମାନେ କିନି ଚାଷୀ ଘରର୍ ପିଲା ଚାଷ୍ କାମ୍ ଯେନ୍ ମାନେ କରୁଛନ୍ ସେମାନେ ହିଁ କରିପାରେ, ବାକି ଲୁକେ ତ ମାନେ ଏଟା ଦେଖିପାରୁଥିବେ, ଏଟା ଆମର୍ ଗୁଟେ ଗାର୍ ସରିଗଲା, ସିଆଡ଼େ ଲାଷ୍ଟ କଲା ମୋର୍ ମା। ଆଉ ଗୁଟେ ପେଣ୍ଡା ଫେର୍ ପହ୍ଲା ଅଛେ ତେଲ୍, ତ ଏଟାକେ ରଖି ନେଇଥିମା, କାଏଲ୍‌କି ଫେର୍ ଦେଖମା କେନ୍ କେନ୍ ଜାଗା ଜଗି କରିକିରି କାଏଲ୍‌କେ ଜଗାମା ବୋଇଲୁ। ଏହାନ୍ ଜାଗା ନା ହେନ ଲଟା ଲୁଟି ବାଛଲେ ଯାଇକିରି ବୋଲ ତ। ଦେଖ ଏଟା ଜଗା ହେଇଛେ ଗାର୍ ଗାର୍ କରି, ପୁରା ସେ ମୁଡ଼ସା ତକ୍ ଅଛେ। ତ ପହ୍ଲା ରହିଗଲା ନ ବୋଲ ତ ବନେଇ ଗୁଡ଼ା ଦେ। 30-40, 20-30 ମନା ହେବା। ଏତ୍କି ତ ଫଲଲେ ଦୁକାନେ ବି ବିକି ନା ପାରୁ କି ଆମେ ଖାଇ ବି ନା ପାରୁ। ଯେନ୍ ଖରା କରୁଛେ ଯେ ନା କହନା। ଦେଖ, ଗୁଟେ ଏତ୍କି ଦିନର୍ ବର୍ଷା, ଦିନକର୍ ଖରା ଯେନ୍ ବସନ୍ କିନି ଏନ୍ତେ ପୁରା ତାଡ଼ି ନଉଛେ ଖରା ଯେ ନା କହ। ଏଇଟା ଦେଖ ସାଙ୍ଗମାନେ, ଇହାଚିନ୍ ଚାଲିଛେ ଆମର୍ ପୁଟଲ୍ ବାରି ଲଟା ବାଛା। ପାଏନ୍ ଯେନ୍ ଅଛେ, ଏଟା କେନ୍ତା ବାଛ, ହେଆଡ଼େ ବି ପାଏନ୍ ଅଛେ ଯେ କୁମା। ଗୁଟେ ଗୁଟେ ଗାଁରେ ପାଏନ୍ ଅଛେ। ତ ଇଆଡ଼େ ମୋର୍ ମା ବାଛୁଛେ, ଇଆଡ଼େ ଜଣେ ବାଛୁଛନ୍, ଦୁଇ ଲୋକ୍। ପୁଟଲ୍ ତ କଷି ଦିଶୁଛେ ଗୁଟେ ଗୁଟେ କେନ୍ କେନ୍ ନ ନାଇଁ ତ। ଆଉ ପାଗ୍ ଦେଖ, ଭିଉ କେନ୍ତା ଦିଶୁଛେ, ପୁରା ମସ୍ତ ଦିଶୁଛେ। ତ ଇଆଡ଼େ ହେଟା ଜଣେ ବାଛି ଲାଗୁଛନ୍, ଆଉ ସିଆଡ଼େ ମୋର୍ ମା। ତ ସାଙ୍ଗମାନେ, ମୁଇଁ ପଲେଇ ଆଇଲି ନ ଖେତ୍ ନୁ ଘରକେ, ଆଉ ଘରକେ ଆସଲା ପରେ ଦେଖ, ମାନେ କିନି ବହୁତ ବେଲୁ ଆସିଲି ନ ହୋ, ଆସିକରି ଭିଡ଼ିଓ ଟିକେ ଏଡ଼ିଟ୍ କରୁଥିଲି। ଏଟା କାଣା ଭାଙ୍ଗଲା ଛତା। ବାବୁ ଆମର୍ ଶୁଇଛେ, ନାଇଁ ଉଠବାର୍ ତେଲ୍, ଆଉ ଇଟା ରାନ୍ଧୁଛନ୍, ରାନ୍ଧବି ବୋଲେ ମସଲା ବାଲା ରାନ୍ଧବି, ଆଉ ଭାତ୍, ଆଉ କାଣା ହେଲା ନ? ଭାତ୍ ଦେଲ୍ ତ ହେଇଛେ ଖାଲି, ଆଉ ଛତି ଭାଜଲାଟା ଯେ ବାସି ଦିନ ସରିଯିବା। ହଁ ତ, ଛତି ଦୁଇ ଫେଟା ଭାଜିଛନ୍ ବଲ ତ, ଆଉ ଦାଏଲ୍ ରାନ୍ଧିଛନ୍, ଆଉ ଭାତ୍ ହେଇଛେ, ଓଟା ଛତିକେ ଏଟା ଝୋଲ୍ କରବେ। ଯେଟା ଦେଖ ତ ସେ ଛତି ଆନ ତ କେନ୍ତା ହେଇଛେ ଦେଖମା ଟିକେ। ଏଟା ପାଏନ୍ ପାଏବାର୍ ଏନ୍ତା ହେଇଛେ ବୋ। କିଛି ନାଇଁ। ବେଦାଲା ଏନ୍ତା ଦେଖ ନା, ଦେଖ, ଗୁଟେ ତଲାରେ କେନ୍ତା ହେଇଛେ ଯେ, ଆରେ ଫାଲେ ଦେଖ। ବେଦେଇ ଯାଇଛେ। ଟିକେ ଦେଖେ ନୁ ବଲେ ତ କାଣା କାଣା ହେଲା ଯେ। ଆଉ ଭାତ୍ ଏଟା ଗରମ ଗରମଟା, ଯେନ୍ଟା କି ଥାଲି ନା ଖାପି ବଲ ତ। ଆଉ ଇଆଡ଼େ ଅଛେ ଡାଲି, ଏଟା ରାତିର ତୁନକେ ରଖିଛ ତେ? ଆଉ ଇଆଡ଼େ ଅଛେ ଛତି ଭଜା, ଛତି ଭଜା, ଦେଲ୍, ଆଉ ଭାତ୍ ହେଇଗଲାନ। ଆଉ ଏଟାକେ ଛତିକେ ଫେର୍ ତରକାରୀ ବନାବେ। ଆଉ ମତେ ଫେର୍ ଟିକେ ଖରମୁଡ଼ା ଯିବାର ଅଛେ। ଦେଖ, କେତେବେଲେ ଖରା କରି ନଉଛେ, କେତେବେଲେ ବାଦଲ କରି ନଉଛେ, ଇହାନ ଦେଖ ପୁରା ଅନ୍ଧାର କରିଛେ। ଦେଖ, ମେଘ କେନ୍ତା କରିଛେ ଦେଖ, ଖରା ଫେର୍ କରିଛେ। ହାଁ? ହେଟା ଦୁହା ହେଇଛେ କେନ୍ତା ଦିଶୁଛେ। ହଁ, ଦେଖ ବୋଲଛେ ତ, ଲିପି କାଣା କି ଇ ଘରକେ କିନି ଆମର ଇ ରନ୍ଧା ଘରକେ ଯେନ୍ ପହେଲା ରନ୍ଧା ଘର ଥିଲା ଆମର, ସବୁକେ ଧୁଇଛନ୍ ବେଲେ ସେଟା ଟିକେ ଦେଖେଇ ନିଅ, ମୁଇଁ ଧୁଇଛେଁ ବୋଲଛନ୍। ଦେଖ, ଦୁଆରକେ ଆମର ଫେର୍ କଞ୍ଚା କରିନେଲେ ଶୁଖି ଯାଇଥିଲା ଇହାଛେ। ଆଉ ଇଆଡ଼େ ସବୁ ଏଟା ଆମର କିନି ଦେଖ, ଧାନ ମାନେ ବୁତରାଲା ହେଇଛେ, ଯେନ୍ଟା କି ବୁନମୁ। ତ ଏତେ ସାରା ଦେଖ, ଭାବୁଥିବ ଯେ କେଁ ହେଲା ଯେ ଏଟା ବୁତରେଇଛନ୍ ବୋଲିକରି, ତ ଏଟା କିନି ବୁନା ହେବା, ସେଥିର୍ ଲାଗି ବୋଲିକି ସବୁ ଏଟା ବୁତରାଲା ହେଇଛେ। ଦେଖ, ତିନ୍ ଗଞ୍ଜ ଇଆଡ଼େ ଡାଲି ଅଛି। ଏତ୍କି ପୁରବା କି ନା ପୁରେ ଯେ କି ଜାନେ, ନା ତ ଫେର୍ ବି ବୁତରାମୁ। ତ ଇ ଭିଡ଼ିଓଟା ହଉଛି ଆମର ବେଲ ବେଲ ଟାଇମ୍‌ର ଭିଡ଼ିଓ। ତ ବେଲ ବେଲ ଚାଲ ଟିକେ ବନେଇ ନେସି ବୋଇଲି, ଏଟା ଜଷ୍ଟ ମୁଇଁ ଉଠିଛେଁ, ଆଉ ଏଟା ଭିଡ଼ିଓ ଟିକେ ମୁଇଁ ବନେଇ ନେଇଛେ, କାରଣ ଇ ଭିଡ଼ିଓଟା ଟିକେ ଛୋଟ ହେଇଗଲା। ବୋଇଲେ ଚାଲ ବନେଇ ନେମା ବୋଇଲି। ଇଟା ହଉଛେ ଦେଖ, ଭିତରେ କୁଆଶା ମାନେ ଦିଶୁଥିବା ଦେଖ, କେତେ ଟଙ୍କା ଯେ ଚିହ୍ନି ପାରୁଛେ ବୋଇଲେ କମେଣ୍ଟ କରବ ତ। ତ ଚାଲ ଇଟାର ମହତ୍ୱ ଦେଖି ନଉଛେ, ଦେଖ, ପହଲାର ନାଁ ଏତେ କାଁ ଲେଖା ଅଛି ଟିକେ ଦେଖି ନଉଛେ, ଦେଖ। ଇଟା ହଉଛେ ମୋର୍, ମାନେ ମୋର୍ ଦିଲ୍, ମାନେ ଏନ୍ତା ଲେଖା ହେଇଛେ ଯେ ନା କଣ। ଆଉ ଇଆଡ଼େ ଅଛି ମୋର୍ ନାଁ ଆଉ ଲିପିର ନାଁ, ମାନେ R ଆଉ L ଦିଆ ହେଇଛେ, ଇଆଡ଼େ କିଛି ନାନ। ତ କେତେ ହଜାର ଟଙ୍କା ହେବାନ ବୋଲି ଭାବୁଛ? ମାନେ କିନି ଏଟା କିଏ ଭରବାର ହେଇଗଲାନ ବନିହାନ୍ 3-4 ମାସ। ଆଉ କେତେ ଟଙ୍କା ହେଇଛେ ଯେ ଫଟାଲେ ହେଟା କି ଜଣା ପଡ଼ବା। ତ ଏଟା କି ଫଟାମା ବୋଲି ଭାବୁଛେଁ। ଆଉ ହେଥିର୍ ଲାଗି ଫଟାମୁ ବୋଲି ଭାବୁଛେଁ ବୋଲେ ତ ଏଟା କିନି ଗୁଟେ ଅଲଗା ଫେର୍ ଗୁଟେ କୁପିଟାକେ ଟ୍ରାନ୍ସଫର୍ କରବାର ଅଛି ମୋର୍ ହିସାବରେ। ହେତୁ କିନି ଲୋଟ୍ ପଇସା ମାନେ କିନି ବେଲେ କିନି ଦେଖ ଟିକେ ନା ଦେଖବ ବେଲେ ଭଲ୍ ନାଇଁ ହୁଏ। ଆଉ ବର୍ଷା ମାସ ହେଲେ କିନି କାଣା ହେସି କି ପାଏନ୍ ତ ନାଇଁ ଯାଏ, ଓଲ୍ ଚଘି ଯିବା, ଡିଆଁ ଡୁଇଁ ଚୋରି ବିଲ୍ ନେବା, ଏନ୍ତାଟେ ଲୋଡ୍ ମାନେ ଅଛେ କିନି ସବୁ, ସେଥିର୍ ଲାଗି ବୋଲିକିରି। ତ ଇଟାକେ ହେଥିର୍ ଲାଗି ମୁଇଁ କିନି ଫାଡ଼ମା ବୋଲି ଭାବୁଛେଁ, ଫଟେଇ ନେବା ବୋଲୁଛେଁ ବୋଲେ ତ।